ଜୁହାର, ଜୟ ମା ସମଲେଇ। ଆର୍ ସମସ୍ତେ କେନ୍ତା ଅଛ? ଆର୍ ସବକେ ମୋର୍ ମିନି ଭ୍ଲଗ୍ ନେ ସ୍ୱାଗତ କରୁଛେଁ। ତ ଆଜି ଆସିଥିନୁ ଆମେ ଅନନ୍ତ ସାଙ୍ଗେ ବୋରୋଖେଇ, ଯେନ୍ଟା କି କାଫି ପୁରା, ଯେନ୍ଟା କି ଛୋଟ୍ ବେଲେ ପୁରା ବୋରୋ ବେଲେ ପୁରା ଗଛ୍ ତଲେ ଥିବାଟା ନା ପୁରା କାଫି ମଜା ଲାଗେ। ସେଟା ୟାଦ୍ ବି ଆସୁଛେ ଆରୁ ଆଜି ବି ବହୁତ୍ ମନ୍ ଲାଗଲା, ଯେନ୍ଟା କି ବେଶୀ ବର୍ଷର୍ ପରେ ତ ବୋରୋଖେଇ ଆସିଛୁଁ। ଆରୁ ବୋରୋ ଗଛ୍ ଦେଖିପାର ଏଦେ ଇଟା, ଆରୁ ଆମର୍ ଅନନ୍ତ ବୁଟି ଏଦେ, ଆରୁ ଇଟା ଯେନ୍ଟା କି ବୋରୋ ଗଛ୍ ଦେଖ, ପୁରା ବହୁତ୍ ଭଲ୍ ଲାଗ୍ସି, ଯେନ୍ଟା କି ଆମେ ଝାର୍ନୁ। ଆରୁ ଏତ୍କି ଅଛି, ଏତ୍କି କନୁ ବୋରୋ ଦେଖିପାର ଏଦେ ଇଟା। କହ ଗାଇସ୍, କେନ୍ତା ଖେଇ ଦେମୁ ଯେ ଇଛନ୍ ପୁରା ମଜା ଲାଗିଯିବା। ତ କିଏ କିଏ ଖାଇବ ବେଲେ କମେଣ୍ଟ କରବ। ଆରୁ ଅନନ୍ତ, କେନ୍ତା ଲାଗଲା ବୋରୋ ଖେଲୁ ଯେ ଗୁଟେ କହ ତ? ପୁରା ମିଠା। ମିଠା, ଖଟା ଟିକେ ବି ନି ଲାଗି ନେ? ଗୋଟେ ଖେଇ ଦେଖ ତ। ଗୋଟେ ଖେଇ ଦେଖ। କେନ୍ତା ଲାଗୁଛେ? ମିଠା। ପୁରା ଖତରା ଲାଗୁଛେ ନା କା? ଏ ଦେଖ ଗାଇସ୍, ବୋରୋ। ମୁଇଁ ଗୁଟେ ଖେଇ ଦେଖସି କେନ୍ତା ଲାଗୁଛେ। କାଫି ପୁରା ଏକ ନମ୍ବର ଲାଗୁଛେ। ତମେ ଗୁଟେ ନାଇଁ, ପୁରା 50-60 ଟା ଖେଇଦେବ, ହେନ୍ତି ଲାଗୁଛେ। ତ ମିଲମା ଆର୍ ଅଲଗା ଭିଡ଼ିଓ ନେ।